ବାଃ, ଯେନ୍ତା ଭୁକ୍ ଲାଗୁଛେ, ମୋର୍ ବାପ୍ ଜନ୍ମେ ଏତେ ଭୁକ୍ ନାଇଁ ଲାଗ୍ବା ଆଗୋ। କେନ୍ତା କରମି ଇଛନ୍? ଶିବକେ ଡାକବାର୍ ପଡ଼ବା ନା। ଏ ଭଗବାନ ଶିବ, କେନୁ ଆସ, ଜଲଦି ଆସ। ମୋର୍ ଭୁକ୍, ମୋର୍ ପେଟ୍ ପୁରା ଜଲି ଯାଉଛେ। ଯେନ୍ତା ବି ତମକେ ଜଲଦି ଆଇବା। ମୋର୍ ଗୁହାରି ଟିକେ ଶୁନ। କାଁ ହେଲା ଡାକଲୁ ବୋ? ତମେ କିଏ ଆଇଛ? ଶିବ। ହଁ। କାଁ ହେଲା ଡାକଲୁ କହ? ମୋର୍ ଡର ଲାଗୁଛେ, ତମେ ଶିବ ବାବା ନି ଲାଗବାର୍ ତ। କାଣା କଲେ ତୁଇ ବିଶ୍ୱାସ କରବୁ? ହେଁ? 80 ରୁପେ। ତାହେଲେ ଏ ଦେ ଦେଖ। ହେନ୍ତା ହେଲେ ଜାନି ପାରବୁ। ହେ ଭକୁଆ, ତୁଇ ଏଟାକେ ଜୁହାର କରୁଛୁ କାଁ? ଏ ତ ମୁର୍ଦାର ଏ। ମୁଇଁ ହକିକତ, ତୁଇ ଡାକ ଦେଲା କର ମୁଇଁ ଆସିଛେଁ। ମତେ ଜୁହାର କର। ହଁ ପ୍ରଭୁ, ମୋର୍ ଭୁଲ୍ ହେଇଗଲା, ମୋର୍ କ୍ଷମା କର। ହଁ, ହଁ, ମୁଇଁ ଜାନି ନା। ତୋକେ ଡାଉଟ ଲାଗୁଛେ, ମୋର୍ ଯେତେବେଲେ ଆମେ ସେଲ୍ଫି ଘିଚିଥିଲା ଏଟା। ଦେଖବୁ କାଁ ଆର୍ ଗୁଟେ ରୁଲ। ଦେଖ। ତମେ ଇ ପେଣ୍ଟ ସାର୍ଟ ବାଲ୍ କରୁଛି କି, ମତେ ଡର ଲାଗଲା, ସେ ତମେ ପଚରାମି ବାବା। ରହ, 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 ଟିକେ ଖରା କରୁଛେ, ମୁଇଁ ଟିକେ ହେଟା ଆସି। ପାର୍ବତୀ, ଉର୍ମାର ଉର୍ମି ଗୁଟେ ଦିଅ ତ। ବାଲ୍‌ର କଥା କହୁଛୁ କେଁ? ଯେତେବେଲେ ମୁଇଁ ଜର୍ ଧରିଥିନି, ହେତ୍କି ବେଲେ ମତେ ପାର୍ବତୀ ବି ଲଭ୍ ନି କରୁଥି। ସେ ଟାଇମ୍ ଥି ମୁଇଁ ଗନି ଆରୁ ଭଣାରୀ ଦୁକାନ ତ, କଳାହାଣ୍ଡିର ମହାଲିଙ୍ଗ ଗାଁର ଦିନେଶ ଭଣାରୀ ଟପ୍ ବାଲ୍ କାଟସି, ନମ୍ବର 1। ହେଥିର୍ଲାଗି ମୁଇଁ ବାଲ୍ କାଟିଛେଁ ତାର୍ ଲଗେ। ପାର୍ବତୀ ବି ମତେ ଦେଖସି ଆରେ ଏବେ ଟିକେ ହାଏ ବାଏ କରସି। କେତେ ଜର୍ ଧରିଥିନି, ପୁରା ଉଖିନ୍ ମୁଡ଼ିଆ ହେଇଯାଇଥିନି। ପାର୍ବତୀ ତ ମତେ ଉଖିନ୍ ମୁଡ଼ିଆ ବୋଲିକରି କହୁଥିଲା। ହେଥିର୍ଲାଗି ତ ଉର୍ମାଲ୍‌କେ ଦେବା ଲାଗି ବି ଟିକେ ଲେଟ୍ କରୁଥିଲା। ବାଲ୍ ବୁଲା କାଟି ହେନି ଯେ କିନି, ହେଥିର୍ଲାଗି ଉର୍ମାଲ୍ ବି ଦେଲା। ପାର୍ବତୀ ଏବେ ମତେ ଖୁବ୍ ଭଲ୍ ପାଏସି, ଦି ଦିଟା ଦିଲ୍ ଦେସି। ପେଣ୍ଟ ସାର୍ଟ କେନ୍ତା ପିନ୍ଧିଛ ତମେ? ଏ, ବାଘ ଚାଲ୍‌କେ ପିନ୍ଧିଥିଲି ଯେ, ମକେ ବାଘ ମାନେ ବି ଦେଖିକରି ପଶୁ ବୋଲିକରି କହୁଥିଲେ। ହେଥିର୍ଲାଗି ମୁଇଁ ପ୍ୟାଣ୍ଟ ସାର୍ଟ ନି ପିନ୍ଧି। ଏବେ ମଡେଲିଂ ଚଲଲା ନା, ହେଥିର୍ଲାଗି ମୁଇଁ ପ୍ୟାଣ୍ଟ ସାର୍ଟ ବି ପିନ୍ଧିଛେଁ। ଜାନଲୁ? ତୁଇ ଇହାଦେ ଉଠ ବୋ, ଦୁସରା ଜାଗାକେ ନେମୁ, ଖୁବ୍ ଖରା କରୁଛେ ବୋ, ଇ ଲୋକ୍ କାଣା ବସି, ଚାଲ୍ ଉଠ ତ, ଦୁସରା ଜାଗାକେ ନେସି, ତୋକେ ମୁଇଁ ଯାଦୁ ଦେଖେଇଦେମୁ, ଚମତ୍କାର। ହେଥିର୍ଲାଗି ମୁଇଁ ତଲ୍‌କେ ଆସ୍ବାର୍ ଲାଗି ହେଟା କରସି ବୋ, ଦେଖ କେନ୍ତା ଶୀତଲା, ଜାନଲୁ? ହେଥିର୍ଲାଗି ମୁଇଁ ତଲ୍‌କେ ଖୁବ୍ କାନ୍ଦା କୁନ୍ଦି କଲେ ମୁଇଁ ତଲ୍‌କେ ଆଏସି। ପାର୍ବତୀ ସନେ ଇକ୍ସ ଲଢୁଥିସି ହିମାଲୟ ପର୍ବତ ଥି। ପାର୍ବତୀ 6 ପଏଣ୍ଟ ହେଇଗଲେ ମୋର୍ 8 ପଏଣ୍ଟ ହେଇଯାଏସି। ମୁଇଁ ହେଥିର୍ଲାଗି ତଲ୍‌କେ ନି ଆସେ, ଜାନଲୁ? ଖୁବ୍ ଡାକଲେ ଆଏସି ଆର୍ କାନ୍ଦା ବୁବା କଲେ ଆଏସି। କେଥିର୍ଲାଗି ଯଦି ଗରା ଖରା ଖୁବ୍ ଅଛି, ହେଥିର୍ଲାଗି ମୁଇଁ ତଲ୍‌କେ ଖୁବ୍ ଚାଁଡ଼େ ନି ଆସେ। ଲୋକ୍ ଖୁବ୍ ଡାକଲେ ମୁଇଁ ଆଏସି, ଶିବ ଶିବ ବୋଲି ଡାକଲେ ଖୁବ୍ ଆଏସି। ପାର୍ବତୀ ଆରୁ ମୋର୍ ତ ପ୍ୟାର୍ ଚାଲୁଥିସି, କାଣା ହେଲେ ଶୁନମି, ଆର୍ ଥଣ୍ଡା ପବନରେ ମକେ ଖୁବ୍ ମସ୍ତ ଲାଗୁଥିସି, ହେଥିର୍ଲାଗି ନି ଆସେ। ଦିନେ ନି ଦିନେ ସବକେ ଆମର୍ ସଂସାରର ତଲ୍‌ର ସବକେ ମୁଇଁ ନେବାର୍ ଅଛି ହିମାଲୟ ପର୍ବତ, ଜାନଲୁ? ହଁ, ମୁଇଁ ନେମି ବୋ, ଚାଲନି ଏନ୍ତା ହେଲେ ମୁଇଁ। ଇଲୋ ଶିବ, ତେରେ କାଣା ହେଲା? ଏବେ ମୁଇଁ ଜାନଲି ଦୁନିଆରେ ମଲିକ ଶିବ ଅଛେ ବୋଲି। ତ ହେ ଯାସତ, ମୁଇଁ ବି ଜାନଲି, ତମେ ବି ଜାନ।